ଗୁଟେ ଜଙ୍ଗଲରେ ବହୁତ ସୁନ୍ଦର ଝରଣା ଗୁଟେ ଥିସି। ସେ ଝରଣାର କୂଲେ କୂଲେ ଲାଗିକରି ଦୁର୍ଗା ମାଙ୍କର ମନ୍ଦିର ଥିସି। ସେ ମନ୍ଦିରକେ ସବୁ ଚଢ଼େଇମାନେ ଦର୍ଶନ କରବାର୍ ଲାଗି ଆସୁଥିସନ୍। ବାକି ଚାନ୍ଦି ଚଢ଼େଇ ମାଙ୍କର ବହୁତ ବଡ଼ ଭକ୍ତ ଥିସି। ଯେହେତୁ ଇଟା ଦଶରା ମାସ୍ ଏ, ବେଲେ ମାଙ୍କର ମାସ୍ ଏ, ଚାନ୍ଦି ଚଢ଼େଇ ସବୁଦିନ ସକାଲୁ ଆଉ ସନ୍ଧ୍ୟାରେ ଯାଇକରି ମାର୍ ଆରତି କରୁଥିସି। ବାକି ତାର୍ ମନ୍ ବହୁତ ଦୁଃଖ ଥିସି। ତାର୍ ହଜବେଣ୍ଡର ଦେହ ବହୁତ ଖରାପ ଥିସି, ବହୁତ ଜର୍ ଆନୁଥିସି। ଡକ୍ଟରକେ ବି ଦେଖେଇଥିସନ୍ ନ, ବହୁତ ଗୁନିଆ ବୈଦ ସବୁ କରିଥିସନ୍ ନ, ବାକି ଜର୍ ନି ଛାଡୁଥାଏ। ବେଲେ ଚାନ୍ଦି ଚଢ଼େଇ ସବୁବେଲେ ମା ନ ଯାଇକରି ଗୁହାରି କରୁଥିସି। ଦିନେ ତାର୍ ହଜବେଣ୍ଡ ଚନ୍ଦୁ କହେସି, ଚାନ୍ଦି, ଶୁନ୍ ତ, ମୋର୍ ତ ଜର୍ ଛାଡ଼ବାର୍ ନି। ଏତ୍କି ଦିନ ହେଇଗଲାନ ଦେଖ ତ, ଆମେ ଦୁଇ ଜଣ ଭଲ୍ କରି ଦାନା ମୁଠି ବି ନି ଖାଏବାର୍। ହେଥିର୍ ଲାଗି ତୁଇ ବି ଦୁର୍ବଲିଏନ୍ ହେଇଗଲୁନ ମୋର୍ ଲାଗି, ମୋର୍ ଯତନ୍ ସେବା କରି କରି। ମୁଇଁ ଭାବୁଛେଁ, ମୁଇଁ ବଞ୍ଚିମି କି ନି ଯେ ମତେ ଡାଉଟ୍ ଲାଗୁଛେ ରେ ଚାନ୍ଦି। ହେନ୍ତା କଥା ମାନେ କାଁ ହେଲା ଯେ କହେସ? ହେନ୍ତା ଅଶୁଭ କଥା ମାନେ ଟୁଣେ ନି ଧରବ। ଇଟା ଦଶରା ମାସ୍ ଚାଲିଛି, ମୋର୍ ମାଙ୍କର ମାସ୍ ଏ। ମୋର୍ ମା ସବୁ ଠିକ୍ କରିଦେବେ, ତମର ଦିହି ବି ଠିକ୍ ହେଇଯିବା। ଦେଖବ, ଆମର୍ ଲାଗି ମା ଅଛନ୍। ତମେ ହେନ୍ତା କଥା ନି କହେବ ତ, ମତେ ବଡ଼ା ମନ୍ ଦୁଃଖ ଲାଗ୍ସି। ହଏ ରେ ଚାନ୍ଦି, ମୁଇଁ ଜାନୁଛେଁ ରେ, ମାର୍ ଉପରେ ମୋର୍ ବି ବହୁତ ବିଶ୍ୱାସ ଅଛି, ଆର୍ ତୁଇ ତ ଦୁର୍ଗା ମାର୍ କେଡ଼େ ବଡ଼ ଭକ୍ତ ଏ, ହେଟା ବି ଜାନୁଛେଁ। ହେଲେ କାଁ କରବୁ, ଯେତେ ଉଷୋ କଷା ଖାଏଲେ ବି ତ କାମ୍ ନି ଦେବାର୍। ବୋଧେ ମୋର୍ ହେତ୍କି ଆୟୁଷ ଥିବାନ କେଁ ବୋଲୁଛେଁ, ହେଥିର୍ ଲାଗି ମା ବି ଆମର୍ ଡାକ୍ ନି ଶୁନବାର୍। କାଣା ବୋଲବୁ ଆରୁ? ତମେ ହେନ୍ତା କଥା ମାନେ ନି କହେବ, ମାର୍ ଉପରେ ବିଶ୍ୱାସ ରଖ, ମା ସବୁ ଠିକ୍ କରିଦେବେ। ପୂଜା ଟାଇମ୍ ହେଲାନ, ମୁଇଁ ଯାଏସିଁ, ମାର୍ ପୂଜା ପୂଜି ଟିକେ କରି କରି ଜଲଦି ପଲେଇ ଆଏମି, ହେଁ। ତମେ ରେଷ୍ଟ ନଉଥ, ମୁଇଁ ଆଏସି। ସେ ପାଖର୍ ଝରଣାରେ ଚାନ୍ଦି ଚଢ଼େଇ ଟିକେ ଗାଧି ଦେବା, ତାପରେ ମାର୍ ମନ୍ଦିରକେ ଯିବା। ମାର୍ ମନ୍ଦିରକେ ଯିବା, ଝାଡୁ ଝୁଡା ଟିକେ କରିଦେବା, ଆଉ ଫୁଲ୍ ବହୁତ ସାରା ଆନବା, ଆଉ ବହୁତ ସୁନ୍ଦର କରି ଲିଚୁ ବଲ୍, ଫୁଲ୍, ଲାଇଟ୍ରେ ମାର୍ ମନ୍ଦିରକେ ସଜେଇ ଦେବା। ମାର୍ ମନ୍ଦିର ବହୁତ ସୁନ୍ଦର ଲାଗୁଥିବା। ତାପରେ ବସବା, ନଡ଼ିଆ ନୁଡ଼ି ଭାଙ୍ଗବା, ଫୁଲ୍ ବେଲପତର ଚଢ଼ାବା, ମନ ଖୁସିରେ ମାର୍ ପୂଜା କରବା। ଆଉ ତାକେ ବହୁତ ଖୁସ୍ ଲାଗୁଥିବା, ମା'କେ ଦର୍ଶନ କଲେ ତାର୍ ଆତ୍ମା ଶାନ୍ତି ହେଲା ବାଗି ଲାଗୁଥିବା। ତ ସେ ହେନ୍ତା ସବୁଦିନେ କରୁଥିବା। ହେନ୍ତା ବହୁତ ଦିନ ପଲେଇ ଆଏସି। ଦିନେ ତାର୍ ମନ ବହୁତ ଦୁଃଖ ଥିସି। ସକାଲୁ ସକାଲୁ ଯାଏସି, ଝରଣାର୍ ପାଣି ଗାଧସି ଆଉ ଦେଖସି ଯେ ବହୁତ ସୁନ୍ଦର ପଦ୍ମ ଫୁଲଟେ ଫୁଟିଥିସି। ତ ସେ ପଦ୍ମ ଫୁଲକେ ଚାନ୍ଦି ଚଢ଼େଇ ତୁଲସି ଆଉ ଆଜି ମା'ଙ୍କୁ ପଦ୍ମ ଫୁଲ ଚଢ଼ାମି ବୋଲି ଭାବସି। ଆଉ ସେ ପଦ୍ମ ଫୁଲକେ ଧରିକିରି ଝରଣାନୁ ଉପରକେ ଆଏସି, ଉଡ଼ି ଉଡ଼ି କରି ତାପରେ ମା'ର୍ ମନ୍ଦିରକେ ଯାଏସି। ମା'ର୍ ମନ୍ଦିରକେ ପହଞ୍ଚିଲା ପରେ ପଦ୍ମ ଫୁଲକେ ମା'ର୍ ପାଦ୍ ତଲେ ଚଢ଼େଇ ଦେସି ଆଉ ମା'ଙ୍କୁ ସେଦିନ ବହୁତ ସାରା ତାର୍ ଦୁଃଖର୍ କଥା ଶୁନାସି। ତାର୍ ହଜବେଣ୍ଡ ଲାଗି ପ୍ରାର୍ଥନା ବି କରସି ମା ଠାନେ, ଜଲଦି ଭଲ୍ ହେଇଯନ୍ ବୋଲିକିରି, ଆଉ ଘରକେ ପଲେଇ ଆଏସି। ଆଜି କିନି ମୁଇଁ ତମର୍ ଲାଗି ପୁରା ସ୍ପେସିଆଲ ପ୍ରାର୍ଥନା କରିଛେଁ ମା ଠାନେ। ଦେଖବ, ତମେ ଜଲଦି ଭଲ୍ ହେଇଯିବ। ମତେ ଲାଗୁଛେ, ମୋର୍ ମନ୍ କହୁଛେ ତମେ ଜଲଦି ଭଲ୍ ହେଇଯିବ ବୋଲିକିରି। ସତେ ତମେ ଜଲଦି ଭଲ୍ ହେଇଯିବ, ଦେଖବ। ନାଇଁ ରେ ଚାନ୍ଦି, ମୁଇଁ ଆର୍ ଭଲ୍ ନି ହୁଏନ ରେ ଚାନ୍ଦି। ମତେ ବିଲକୁଲ ବି ଆର୍ ଭଲ୍ ନି ଲାଗବାର୍ ନ। ଯେନ୍ ଟିକେ ଟିକେ ଭଲ୍ ଲାଗୁଥିଲା, ହେଟା ବି ମତେ ଭଲ୍ ନି ଲାଗବାର୍ ନ। ଆଉ ମା ମୋର୍ ଡାକ୍ ନି ଶୁନନ୍ ନ ଚାନ୍ଦି। ମୁଇଁ ତତେ ଛାଡ଼ିକିରି ପଲେଇ ଯିମି ନ, ତୁଇ ଏକଲା ଭଲସେ ରହେବୁ, ଖୁସିରେ ରହେବୁ, ତୋର୍ ନିଜର୍ ଯତ୍ନ ନେବୁ, ହେଁ? ତମକୁ ମୁଇଁ ସବୁବେଲେ କହେସି, ହେନ୍ତା ଖରାପ କଥା ନି କହେବ ବୋଲି। ତମେ କେନ୍ତା ଏନ୍ତା କଥା କହେସ? ତମର ବିନା ମୁଇଁ କାଣା ବଞ୍ଚି ପାରମି? କେବେ ବି ନି ପାରେ। ଯଦି ମରମା ବେଲେ ଦୁଇ ଜଣ ମରମା, ଆଉ ବଞ୍ଚିମା ବେଲେ ଦୁଇ ଜଣ ଖୁସିରେ ବଞ୍ଚିମା। ମୁଇଁ ମାଙ୍କୁ ଆଉ ଥରେ ଯାଉଛେଁ ଗୁହାରି କରମି ଆମର ଦୁଃଖର କଥା। ଥାଉ ରେ ଚାନ୍ଦି, ମୋର୍ ଲାଗି ଆର୍ ତୁଇ କେତେ ହେଲେ କଷ୍ଟ କରବୁ କହ ତ? ଡେଲି ସକାଲୁ ସନ୍ଧ୍ୟାରେ ଖାଲି ସେ ମାର୍ ମନ୍ଦିରକେ ଯାଉଛୁ। ମାର୍ ଯଦି ମତେ ଭଲ୍ କରବାର୍ ଥିତା ବେଲେ ମା ମତେ ଭଲ୍ କରି ଦେଇଥିତିନ। ମୋର୍ ଆୟୁଷ ଏତ୍କି ନ ରେ ଚାନ୍ଦି, ଆମର୍ ଦୁଇ ଜଣକର୍ ସାଥ୍ ବି ଏତ୍କି ନ। ତୁଇ ଖୁସିରେ ରହେବୁ ହେଲା, ମୁଇଁ ଯିମି ନ ରେ ଚାନ୍ଦି। ଠିକ୍ ଅଛେ, ତମେ ଘରେ ଥ, ମୁଇଁ ଆର୍ ଥରେ ମାର୍ ମନ୍ଦିରକେ ଯାଉଛେଁ। ଦେଖମି ମୋର୍ ଡାକ୍ ଶୁନୁଛନ୍ କି ନି ଯେ। ଯଦି ଇଥର ମୋର୍ ଡାକ୍ ନି ଶୁନଲେ ବେଲେ ମା, ମୁଇଁ ହେନ ମୁଡ୍ ପିଟି କରି ମରିଯିମି। ତମର୍ ବିନା ମୁଇଁ କେଭେ ବି ନି ବଞ୍ଚେ। ତାପରେ ସିଧା ଉଡ଼ି ଉଡ଼ି ମା'ର୍ ମନ୍ଦିର୍ ନିକି ଯିବା, ଚାନ୍ଦି ଚଢ଼େଇ ବସବା ଆଉ ମା'ର୍ ଆଲତି କରବା, ବହୁତ ସାରା ଭଜନ କୀର୍ତ୍ତନ କରବା ଆଉ ବହୁତ କାନ୍ଦବା। କାନ୍ଦି କାନ୍ଦିକିରି ପୁରା ଅଥା ହେଇଯାଇଥିବାନ। ଆର୍ ମା'କେ କହେବା, ଯଦି ତୁଇ ମୋର୍ ଡାକ୍ ନି ଶୁନଲୁ ବେଲେ ମୁଇଁ ମୋର୍ ମୁଡ଼୍ ପିଟି ପିଟି ତୋର୍ ମନ୍ଦିରେ ମରିଯିମି ମା, ବାକି ମୁଇଁ ଖାଲି ହାତେ ଆଉ ଘରକେ ନି ଫିରେନ ବଲବା। ବହୁତ କାନ୍ଦବା ଚାନ୍ଦି ଚଢ଼େଇ ଆର୍ ତାର୍ ସବୁ ଦୁଃଖର୍ କଥା ମା'କେ କହେବା। ଠିକ୍ ହେତ୍କି ବେଲେ ଗୁଟେ ବୁଢ଼ୀ ଚଢ଼େଇ ରୂପରେ ମା ଆସବେ ଆଉ ଚାନ୍ଦି ଚଢ଼େଇକେ କହେବେ, ଏ ମା ଚାନ୍ଦି, କାଁ ହେଲା ଯେ କାନ୍ଦୁଛୁ? ନି କାନ୍ଦ, ତୋର୍ ଆଖି ଲୁହ ମୁଇଁ ବିଲକୁଲ ସହି ନି ପାରବାର୍। ତୋର୍ ହଜବେଣ୍ଡର ଦେହ ଖରାପ ଅଛି ତ, ତାର୍ ଲାଗି ମେଡିସିନ ଦୁର୍ଗା ମା ପଠେଇ ଦେଇଛନ୍। ଇଟା ନେ ମା'ଙ୍କର ହଲ୍ଦି, ଇଟା ଲଗେଇଦେବୁ ଆଉ ଗୁଧେଇ ଦେବୁ ମା'ଙ୍କର ନାଁ ନେଇକରି ତୋର୍ ହଜବେଣ୍ଡକେ, ବେଲେ ତୋର୍ ହଜବେଣ୍ଡର ଜର୍ ଠିକ୍ ହେଇଯିବା। ତୁଇ କାଁ ହେଲା ଯେ କାନ୍ଦୁଛୁ? ନି କାନ୍ଦ, ନି କାନ୍ଦ। ଯାହା ହଉ, ଏତେ ଦିନ ପରେ ଦୁର୍ଗା ମା ମୋର୍ ଡାକ୍ ଶୁନିଛନ୍। ମତେ ବିଶ୍ୱାସ ଲାଗୁଛେ ମା'ର୍ ଉପରେ। ତମକୁ ମା ପଠେଇଥିବେ ମୋର୍ ଲାଗି। ମୁଇଁ ଯାଉଛେଁ, ଇ ହଲ୍ଦି ଲଗେଇକିରି ମୋର୍ ହଜବେଣ୍ଡକେ ଗୁଧେଇ ଦେମି। ହଁ, ଇଟା ମା'ଙ୍କର ଆଶୀର୍ବାଦ ବୋଲି ଭାବ୍ ତୁଇ। ଇଟା ମା'ଙ୍କର ହଲ୍ଦି ନା, ଇଥିରେ ଯେଡ଼େ ବଡ଼୍ ଜର୍, ବେମାର୍ ସବୁ ଛାଡ଼ି ଯିବା। ମୁଇଁ ସବୁବେଲେ ତୋର୍ ଦୁଃଖର୍ କଥା ଶୁନସିଁ ବେଲେ ମୁଇଁ ଭାବନି ମା'ଙ୍କର ହଲ୍ଦି ଟିକେ ଲଗେଇଦେଲେ ଜର୍ ଛାଡ଼ି ଯିବା ବୋଲି। ତୁଇ ଜଲ୍ଦି ନେ ତ ଯା, ତୋର୍ ହଜବେଣ୍ଡକେ ଗୁଧେଇ ଦେବୁ, ଆଉ ଦୁଇ ହଜବେଣ୍ଡ ୱାଇଫ ଆଏବ, ମାନ ଦର୍ଶନ କରବ, ତାପରେ ଭଲ୍ ହେଇଯିବା ତୋର୍ ହଜବେଣ୍ଡ ରେ। ହଁ ମା, ମୁଇଁ ଜାନିଛେଁ ଗୋ, ଇଟା ମା'ର୍ କୃପା ଏ, ମା'ର୍ କରୁଣା ଏ। ହେଥିର୍ ଲାଗି ତମେ ଆଜି ମତେ ହଲ୍ଦି ଦେଲ ମା'ଙ୍କର୍, ନିହେଲେ ହେତେ ଦିନ ଆସୁଥିନି, ତମକୁ ତ ମୁଇଁ କେଭେ ହିଁ ନି ଦେଖି। ମୁଇଁ ଯାଉଛେଁ ମା, ଇ ହଲ୍ଦି ଲଗେଇକରି ଗୁଧେଇ ଦେମି ମୋର୍ ହଜବେଣ୍ଡକେ, ଆଉ ମୋର୍ ହଜବେଣ୍ଡ ଭଲ୍ ହେଇଗଲେ ଆମେ ଦୁହି ଜଣ ଆଏମୁ ଆଉ ମା'ଙ୍କୁ ଦର୍ଶନ କରମୁ। ଇଟା କିନି ମା'ର୍ ହଲ୍ଦି ଏ, ଇଟା ଲଗେଇକିରି ତୁମେ ଗାଧି ଦେଲେ, ପୁରା ତମର୍ ଜର୍ ଠିକ୍ ହେଇଯିବା ହୋ। ଚାଲ ତ ମୁଇଁ ହଲ୍ଦି ଲଗେଇକିରି ଗୁଧେଇ ଦେସି ତମକୁ ବଢ଼ିଆ କରି। ହେନ୍ତା କହିକରି ଚାନ୍ଦି ଚଢ଼େଇ ଭଲ୍ କରି ଗୁଧେଇ ଦେବା ତାର୍ ହଜବେଣ୍ଡକେ। ତାପରେ ଧୀରେ ଧୀରେ ତାର୍ ହଜବେଣ୍ଡ ଭଲ୍ ହେଇଯିବା, ତାହାକେ ସୁସ୍ଥ ଲାଗ୍ବା, ଆଉ ବହୁତ ତାକତ୍, ବହୁତ ସୁନ୍ଦର ବି ଦିଶୁଥିବା ସେ। ବେଲେ ଚାନ୍ଦି ଚଢ଼େଇ ବି ବହୁତ ଖୁସ୍ ହେଇଯାଉଥିବା ଦେଖିକିରି। ଚାନ୍ଦି, ତୁମର୍ ଭକ୍ତି ଆଗାଡ଼େ ମୁଇଁ ହାରିଗନି ଚାନ୍ଦି। ତମର୍ ଭକ୍ତିରେ ବହୁତ ଶକ୍ତି ଅଛି। ମୁଇଁ ପୁରା ଠିକ୍ ହେଇଗନି ନ। ଯେତେବେଲୁ ହେ ହଲ୍ଦି ମୋର୍ ଦିହିରେ ଛିଏଁ ଦେଇଛ, ସେତେବେଲୁ ଏକା ମୋର୍ ଜର୍ ଛାଡ଼ିଗଲା ଦେଖ ତ। ଧନ୍ୟ ତୁମର୍ ମା'କେ ଚାନ୍ଦି, ଆଉ ଧନ୍ୟ ତୁମର୍ ବାଗିର୍ ଭକ୍ତ। ଚାଲ ମା ନିକେ ଯିମା ଚାନ୍ଦି, ଦର୍ଶନ କର୍ମା ମା'ଙ୍କୁ। ମୁଇଁ ତ କହୁଥିନି ତମକୁ, ମା ସିଓର ଆମର୍ ଡାକ୍ ଶୁନବେ ବୋଲି। ମା କେଭେ ବି ତାକର୍ ଛୁଆର୍ କଥାକେ ଅନଶୁନା ନି କରନ୍। ହଁ, ଡେରି ହେଇପାରବା, ହେଲେ କେଭେ ବି ଅନଶୁନା ନି କରନ୍। ଚାଲ ଯିମା, ମା'କେ ଦର୍ଶନ କର୍ମା। ବହୁତ ଖୁସି ଲାଗୁଛେ ଆଜି, ମୋର୍ ଜୀବନର ସବୁନୁ ବଡ଼ ଖୁସି ମୁଇଁ ପେଇଛେଁ। ଜୟ ମା ଦୁର୍ଗା, ତୁଇ ସବୁବେଲେ ଏନ୍ତା ଘଣ୍ଟ ଘୋଡ଼ିକି ରଖବୁ ଆମକୁ। ହଁ ଚାନ୍ଦି, ଆଖିରେ ଲୁହ ମୋର୍ ଆଜି ଖୁସିରଟା ଭରି ଯାଇଛେ ଚାନ୍ଦି। ତମର୍ ଲାଗି, ତମର୍ ଭକ୍ତି ଲାଗି। ତମର୍ ଭକ୍ତି ଦେଖିକରି ମତେ ଆଶ୍ଚର୍ଯ୍ୟ ଲାଗିଯାଉଛି। ତମର୍ ଭକ୍ତି ସାମ୍ନାରେ ଦେଖ ତ, ମୋର୍ ମୃତ୍ୟୁ ବି ହାରିଗଲା। ଚାଲ ଚାନ୍ଦି, ଚାଲ ମା'ଙ୍କୁ ଦର୍ଶନ କର୍ମା, ସେ ମା'ଙ୍କର ଆଶୀର୍ବାଦ ନେମା, ଯାର୍ ଲାଗି ମୁଇଁ ନୂଆ ଜୀବନ ପେଇଛେଁ ଚାନ୍ଦି, ଚାଲ। ହେନ୍ତା କଥା ହେଇକିରି ଚାନ୍ଦି ଚଢ଼େଇ ଆଉ ଚନ୍ଦୁ ଚଢ଼େଇ ଦୁହି ଜଣ ଯାଏସନ୍ ମା'ଙ୍କୁ ଦର୍ଶନ କରବାର୍ ଲାଗି। ମା'ର୍ ମନ୍ଦିରେ ଯାଏସନ୍, ବହୁତ ଖୁସ୍ ହେସନ୍ ଦୁହି ଜଣ ମା'ଙ୍କୁ ଦର୍ଶନ କରିକିରି। ଆଉ ବହୁତ ପୂଜା କରସନ୍, ଆରତି କରସନ୍ ମା'ର, ଆଉ ଫେର୍ ଘରକେ ଫିରସନ୍। ଚାନ୍ଦି, ଆଜି ମା'ଙ୍କୁ ଦର୍ଶନ କରିକିରି କେତେ ଖୁସି ଲାଗଲା, ଆତ୍ମା ପୁରା ଶାନ୍ତି ହେଇଗଲା ଚାନ୍ଦି। ଚାଲ ଯିମା ଆମେ, ବହୁତ ଦିନୁ କିଛି ଭଲ୍ ଜିନିଷ୍ ନି ଖାଇବାର୍। ଆଜି ବହୁତ ସାରା ଫଲମୂଲ ଆନମା, ଆଉ ମାନ ବି ଭୋଗ ଲଗାମା, ଆଉ ଆମେ ବି ଦୁଇ ଜଣ ପେଟେ ପେଟେ ଖାଏମା। ଚାଲ ଯିମା ଦୁଇ ଜଣ, ମୁଇଁ ତମକୁ ବହୁତ ସୁନ୍ଦର ସୁନ୍ଦର ଫଲ୍ ଖୁଆମି ଆଜି। ହେନ୍ତା କଥା ହେଇକିରି ଦୁଇ ଜଣ ଉଡ଼ି ଉଡ଼ିକିରି ବାହାରି ପଡ଼ସନ୍। ଉଡ଼ି ଉଡ଼ିକିରି ଖୁସିରେ ବହୁତ ଦୂରକେ ପଲେଇ ଯାଏସନ୍, ମିଠା ମିଠା ଫଲ୍ ଆନମୁ ବୋଲିକିରି। ଦେଖୁନ୍ ଦେଖୁନ୍ ସେମାନେ ଶାଗୁଣା ମାନକର୍ ରାଜ୍ୟରେ ପହଞ୍ଚି ଯାଏସନ୍। ଶାଗୁଣା ମାନେ ଚାରିଆଡ଼େ ଘେରି ଯାଇଥିସନ୍ ସେମାନଙ୍କୁ, ଆଉ ସେମାନଙ୍କୁ ମାରିକରି ଖାଇଦେମୁ ବୋଲୁଥିସନ୍। ବେଲେ ଚାନ୍ଦି ଚଢ଼େଇ ଶାଗୁଣା ମାନକୁ କହେସି, ଶାଗୁଣା ଦାଦା ମାନେ, ନାଇଁ ମାର ଆମକୁ, ଆମେ ଆଜି ନୂଆ ଜୀବନ ପାଇଛୁଁ ବାଗିରଟା ମା ଠାନୁ ଆଶୀର୍ବାଦ ପାଇକରି, ପ୍ଲିଜ୍ ଆମକୁ ବଞ୍ଚିବାର୍ କେ ଦିଅ ଖୁସିରେ, ଆମକୁ ନି ମାର ଶାଗୁଣା ଦାଦା ମାନେ, ପ୍ଲିଜ୍ ନି ମାର। ତମେ ଆଜି ଜୀବନ ପ କି କାଲି ଜୀବନ ପ, ଆମର୍ କାଣା ଯାଉଛେ ସେଥିରେ? ଆମେ ଆମର୍ ଖାଦ୍ୟକେ କେନ୍ତା କରି ଛାଡ଼ମୁ ପାଇଛୁଁ ଆରୁ? ଆମେ ତ ତମକୁ ଦୁଇ ଜଣକେ ମାରିକରି ଖାଏମୁ। ଆମର୍ ଲାଗି ତ ତମେ ଚଟନି ବାଗିରଟା, ଆମେ ତ ଏତେ ଜଣ ଶାଗୁଣା ଅଛୁଁ, ଆମକୁ ତ ତମେ ଜଣେ ଜଣେ ଭାଗ ପଡ଼ବ, ଦୁଇ ଜଣକେ ତିନ୍ ତିନ୍ ଜଣ, ଛଅ ଜଣ ଖାଏମୁ ଆମେ। ବେଲେ ଆମର୍ ପେଟ୍ ବି ନି ଭରେ, ତ କେନ୍ତା କରି ନି ଖାଏମୁ? ଆମେ ତ ଯେନ୍ତା କଲେ ବି ଖାଏମୁ ତମକୁ। ଏ, ଇମାନକର୍ କଥା କାଣା ଶୁନୁଛ ବୋ? ଚାଲ ଜଲଦି ମାର, ମୋର୍ ଲାହା ଥିପି ଗଲାନ ଖାଏବାର୍ ଲାଗି। ଇମାନକର୍ କଥା ଶୁନି ଶୁନି ଟାଇମ୍ ୱେଷ୍ଟ କରୁଛନ୍, ବେକାର କଥା ମାନେ। ଆଜି ଜୀବନ ପେଇଛନ୍ ଦୁର୍ଗା ମାଙ୍କର ଆଶୀର୍ବାଦ। କେନ ଅଛନ୍ ରେ ତମର୍ ଦୁର୍ଗା ମା? ଡାକ ତମର୍ ଦୁର୍ଗା ମାକେ, ବଞ୍ଚାବେ ତମକୁ। ବେଶୀ ଡିଜାଇନ କରୁଛନ୍। ଚାଲ ଚାଲ, ମାର ମାର ଜଲଦି। ହଁ, ସତ୍ କଥା ତ। ଯଦି ତମର୍ ଦୁର୍ଗା ମା ଅଛନ୍ ବେଲେ ଡାକ, ତମକୁ ବଞ୍ଚାବେ। ଆମେ ତ ନି ଛାଡ଼ୁଁ, ଆମେ ତ ମାରମୁ ଏକା ମାରମୁ। ଆମର୍ ଖାଦ୍ୟ ପେଇଛୁଁ, ଆମେ ଛାଡ଼ମୁ? ଡାକ ତୋର୍ ଦୁର୍ଗା ମାକେ, ତୋର୍ କେତେ ଶକ୍ତି ଅଛେ ଯେ ଦେଖମା। ଆମକୁ ଯଦି ମାରିକରି ଖାଏବ ବେଲେ ଖ ପଛେ, ବାକି ମୋର୍ ମାକେ ହେନ୍ତା ନି କହ। ମାକେ ତମେ ହେନ୍ତା କହେଲେ ମୁଇଁ ବିଲକୁଲ ସହି ନି ପାରବାର୍। ମା ସବୁ ଶକ୍ତିର ଆଧାର ଏ। ମା, ବିପଦ ପଡ଼ିଛେ ମା, ତୋର୍ ପାଦ୍ ତଲେ ଫେର୍ ଘେ ଶରଣ ନଉଛୁଁ। ରକ୍ଷା କର ମା ତୁଇ, ରକ୍ଷା କର ମା ଇ ଶାଗୁଣା ମାନକର୍ କବଳରୁ ଆମକୁ। ଶାଗୁଣା ଭାଇମାନେ, ମଜାକ୍ ନି କରବାର୍, ସତ୍ କଥା କହୁଛେଁ। ଇ ଚାନ୍ଦିର ଭକ୍ତିରେ ବହୁତ ଶକ୍ତି ଅଛି। ତମେ ଡର, ମା ପଲେଇ ଆସବେ ଚାନ୍ଦି ଲାଗି, ମା ସ୍ୱଦେହରେ ପଲେଇ ଆସବେ, ତମକୁ ମାରିଦେବେ। ତମର ଜୀବନ ରକ୍ଷା କର ତମେ, ତମେ ମାକେ କ୍ଷମା ମାଗ। ମୁଇଁ ଜାନିଛେଁ, ଇ ଚାନ୍ଦିର ଭକ୍ତିରେ ବହୁତ ଶକ୍ତି ଅଛି। ହସ ଲାଗୁଛେ ତୋର୍ କଥା ଶୁନିକରି, ମା ସ୍ୱଦେହରେ ପଲେଇ ଆସବେ। ଆସୁନ୍, ଆମେ ବି ଦର୍ଶନ କରମୁ ସ୍ୱଦେହରେ ଦୁର୍ଗା ମାକେ। ଯଦି ଇ ଚଢ଼େଇକେ ବଞ୍ଚାବାର୍ ଲାଗି ମା ଯଦି କଲି ଯୁଗେ ସ୍ୱଦେହରେ ପଲେଉଛନ୍, ବେଲେ ଆମେ ବି ତ ବହୁତ ଭାଗ୍ୟବାନ ହେଇଥିମୁ, ଯଦି ମାକେ ଆମର୍ ସ୍ୱଚକ୍ଷୁରେ ସ୍ୱଦେହଧାରୀ ମାକେ ଦର୍ଶନ କରମୁ ବେଲେ। ହସା ଲାଗୁଛେ, ବଡ଼ା ମଜା କଥା କହୁଛ ବୋ ତମେ ଦୁଇ ଜଣ। ମା ନାଁରେ ବିଲକୁଲ ବି ହେନ୍ତା କଥା ନି କହ। ମା ମା ଏ, ତମର ବି ତ ମା ଏ, ସେ ମା ସମସ୍ତଙ୍କର ମା ଏ। ତମେ କେନ୍ତା ମଜାକ କରୁଛ ମାକେ ନେଇକିରି? ମା, ରକ୍ଷା କର ମା, ତୋର ଛୁଆ ମାନଙ୍କର ଜୀବନ ରକ୍ଷା କର ମା, ଇ ବିପଦରୁ ଆମକୁ ଉଦ୍ଧାର କର ମା। ମା ଦୁର୍ଗା ମା, ମା ରକ୍ଷା କର ଗୋ। କାଇଛେ, କାଇଛେ ତମର ଦୁର୍ଗା ମା? ଆସଲେ, ଆସଲେ ନ, ଆଦେ ଦେଖ, ଦେଖ, ଦେଖ। ହେଟା ଶାଗୁଆଟା। ଦୁର୍ଗା ମା ସ୍ୱଚକ୍ଷୁରେ ଆମେ ଦେଖି ପାରୁଛୁଁ। ତମକୁ ଦିଶୁଛନ୍। ଇ କେତେ ଡେରି କରୁଛ ରେ, ଚାଲ ଜଲଦି ମାର। ତମେ ମାନେ ବି ଦେଖୁଛ, ଡୁକ୍ ଡୁକ୍ କାଣା କି ଦେଖୁଛ ଯେ? ବିକି ଦାଦା, ନି କହେସନ୍ କେଁ, इंतज़ार का फल मीठा होता है। ମଜା ନଉ ଟିକେ, ତାପରେ ଏନ୍ଜୟ କରିକରି ଖାଏମା। କାହିଁ ଛାଡ଼ମା ବୋ? ମଜା ଲାଗୁଛେ ବୋ ଇମାନକର୍ କାକୁତି ମିନତି ଶୁନିକରି। ଏତେ ଦିନ ପରେ ଏନ୍ତା ସୁନ୍ଦର ଯୋଡ଼ିଟେ ପେଇଛୁଁ ଆମେ। ଏନ୍ଜୟ ଟିକେ କରୁଁ ଇମାନକର୍ ସାଙ୍ଗେ, ଟାଇମ୍ ପାସ୍, ତାପରେ ଖାଏମା। ମା, ମହିଷାମର୍ଦିନୀ ମା, ଆସ ମା, ଫେର୍ ଥରେ ତମେ ଆସ। ଇ ଦୁଷ୍ଟ ରାକ୍ଷସ ମାନକୁ ସଂହାର କରବାର୍ ଲାଗି ଆସ, ଇ ଶାଗୁଣା ମାନକୁ ସଂହାର କରବାର୍ ଲାଗି ଆସ। ତମର ସେ ଶଙ୍ଖ, ଚକ୍ର, ଗଦା ଧରିକିରି ଦଶଭୁଜା ରୂପରେ ଆସ ମା, ଆସ। ହଁ ମା, ଆଉ ଡେରି ନି କର ମା, ନିହେଲେ ତୋର ଭକ୍ତର ଜୀବନ ପଲେଇ ଯିବା ମା। ସବୁଦିନ ଲାଗି ତୋର ଭକ୍ତ ହାରି ଯିବା ମା, ତୋର ନାଁରେ କଳଙ୍କ ଲାଗିଯିବା ମା। ଆ ମା, ଆ ଦଶଭୁଜା ଆ। ଆ ମା, ତୋର ଦଶଭୁଜା ରୂପ ଧରିକିରି ଆ ମା, ଇମାନଙ୍କୁ ଦେଖେଇ ଦେ ମା, ତୋର ଶକ୍ତି ଦେଖେଇ ଦେ। ବହୁତ ହେଇଗଲା, ଚାଲ ଚାଲ, ଆଉ ଡେରି ନି କରୁନ, ସିଆଡ଼େ ଫେର୍ ଆମର ଗାଁ ଯିବାର ଅଛି। ଜଲଦି ମାର, ଜଲଦି ଜଲଦି ଖାଏମା ଆଉ ଯିମା। ହେଇଗଲା, ବହୁତ ହେଇଗଲା, ଚାଲ ଚାଲ। ତାର ମା ଆସିଲେ ନା, ଆମେ ବି ଦେଖନା ନା, ଆଉ ଡେରି ନି କରନ, ଚାଲ ଆଟାକ୍। ସବୁ ଶାଗୁଣା ମାନେ ତାପରେ ମିଶିକରି ଘେରି ଦେବେ ଚନ୍ଦୁ ଚଢ଼େଇକେ ଆଉ ଚାନ୍ଦି ଚଢ଼େଇକେ। ଚନ୍ଦୁ ଚଢ଼େଇ, ଚାନ୍ଦି ଚଢ଼େଇ ମା ଠାନେ ଶରଣ ନେଇ ଯାଏସନ୍ ଆଉ ଖାଲି ମାକେ ଡାକୁଥିସନ୍। ତାର୍ ପରେ ମା ଆବିର୍ଭୂତା ହେସନ୍ ଆଉ ଶାଗୁଣାମାନଙ୍କୁ ବହୁତ ରାଗସନ୍। ମା ପୁରା ବହୁତ ରିସ୍ମି ହେଇଯାଇଥିସନ୍। ଆଉ ଦୁଷ୍ଟ ରାକ୍ଷସମାନେ, ତମକୁ ସଂହାର କରବାର୍ ଲାଗି ମୁଇଁ ନିଜେ ଆସିଛେଁ, ମୋର୍ ଭକ୍ତର ଜୀବନ ବଞ୍ଚାବାର୍ ଲାଗି। ତମେମାନେ କିଏ? ତମେମାନେ ତିନକା ସାଙ୍ଗେ ସମାନ ନିସେ। ତମେମାନେ ଆସିଛ ମୋର୍ ଭକ୍ତର ଜୀବନ ନେବାର୍ ଲାଗି ବୋଲି ଚକ୍ର ଛାଡ଼ିଦେସନ୍ ମା। ଶାଗୁଣାମାନଙ୍କର ମୁଡ୍ କଟି ଯାଏସି ଆଉ ରକ୍ତାକ୍ତ ହେଇଯାଏସନ୍ ଆଉ ସମସ୍ତେ ତଲେ ପଡ଼ି ଯାଏସନ୍। ବେଲେ ଚାନ୍ଦି ଚଢ଼େଇ ମା'କେ ତାପରେ ଶାନ୍ତି କରସି, ମା'ର ସ୍ତୁତି ପଢ଼ସି ଆଉ କହେସି, ନି ମାର ମା, କ୍ଷମା କରିଦିଅ, କ୍ଷମା କରିଦିଅ ମା, ହେମାନେ ଅଜ୍ଞାନୀ ମାନେ, ନି ମାର ବୋଲସି। ବେଲେ ମା ତାପରେ ସେ ଶାଗୁଣାମାନକୁ ବି କ୍ଷମା କରିଦେସନ୍ ଆଉ ଆଶୀର୍ବାଦ ଦେସନ୍। ମା ଚାନ୍ଦି ଚଢ଼େଇ ଆଉ ଚନ୍ଦୁ ଚଢ଼େଇକେ ବହୁତ ସାରା ଆଶୀର୍ବାଦ ଦେସନ୍। ଆଉ ସବୁବେଲେ ତୋର୍ ଯେତେବେଲେ ବିପଦ ଆପଦ ପଡ଼ବା, ମୁଇଁ ସବୁବେଲେ ତତେ ରକ୍ଷା କରମି ବୋଲସନ୍ ଆଉ ଉଭେଇ ଯାଏସନ୍। ଇ ସବୁ କଥା ଜଙ୍ଗଲେ ପ୍ରଚାର ହେଇଯାଏସି। ସବୁ ଚଢ଼େଇମାନେ ଚାନ୍ଦି ଚଢ଼େଇ, ଚନ୍ଦୁ ଚଢ଼େଇକେ ଭେଟବାର୍ ଲାଗି ଯାଏସନ୍ ଆଉ ସମସ୍ତେ ମିଶିକରି ମା'ର ମନ୍ଦିରକେ ଯାଏସନ୍ ଆଉ ମା'ର ଆରତି କରସନ୍, ସ୍ତୁତି କରସନ୍ ଆଉ ପୂଜା କରସନ୍ ଆଉ ଡିସାଇଡ୍ କରସନ୍ ସବୁ ବର୍ଷ ଦଶହରା ମାସେ ପୁରା ମାସେ ମା'ର ମନ୍ଦିରରେ ପୂଜା ପାଠ କର୍ମା ବୋଲିକରି। ଆଉ ସବୁଦିନେ ଜଙ୍ଗଲରୁ ସବୁ ଚଢ଼େଇମାନେ ଆସିକିରି ମା'କେ ଦର୍ଶନ କରୁଥିସନ୍ ଆଉ ସବୁଦିନେ ପୂଜା କରୁଥିସନ୍।